ଜୁହାର, କୋଶଲ ଟିଭିରେ ସ୍ୱାଗତ। ମୁଇଁ ଦିନେଶ କୁମାର ସ୍ୱାଇଁ। ତ ଆଏଜ୍ ଆମେ ଜଣେ କଳାକାରକୁ ଭେଟ୍ମା ଆଉ ତାକର୍ ସାଙ୍ଗେ ଦୁଇ ପଦ୍ କଥା ହେମା। କଲା ହେଉଛେ ଜୀବନର ଅଙ୍ଗ, ଆଉ ଇ କଲା ନାଇଁ ଥିଲେ, କଲା ବିନା ମଣିଷ ବଞ୍ଚି ନାଇଁ ପାରେ। ତ ଯେନ୍ କଳାକାରକେ ଆମେ ଭେଟ୍ମା, ତାକର୍ ସାଙ୍ଗେ ଆମେ ଦୁଇ ପଦ୍ କଥା ଲାଗ୍ମା। ତାମାନେ ସେ ଜୀବନରେ କାଣା ଅନୁଭୂତି କରିଛନ୍, କାଣା ଆଗକେ ଲକ୍ଷ୍ୟ ତାକର୍, ଆଉ ସେଟା ପଚରେଇ କରି ଆମେ ବୁଝ୍ମା ତାହାକୁ। ହଁ, ଆପଣଙ୍କର ନାଁ ଆଜ୍ଞା? ଗଜେନ୍ଦ୍ର ନାଗ, ହଳଦୀପାଲି, ବରପାଲି ବ୍ଲକ। ହଁ, ଆମେ ଜାନିଛୁଁ, ଆପଣ ଜଣେ କଳାକାର ଅନ୍, ବହୁତ ଷ୍ଟେଜ୍ରେ ଗୀତ୍ ଗାଇଛନ୍। ତ ଆପଣଙ୍କର ଆଗକେ ଲକ୍ଷ୍ୟ କାଣା ରଖିଛନ୍? ହଁ, ସଙ୍ଗୀତ୍କେ ନେଇକରି ତ ମୋର୍ ବହୁତ ସ୍ୱପ୍ନ ଅଛେ ଆଗକେ, କି ତାର୍ ମାନେ ମୁଇଁ ଆଗକେ ଲୋକଙ୍କର ଦିଲ୍ରେ ଘର୍ କରବାରେ ଚାହୁଁଛେଁ, ତାର୍ ମାନେ ଘରେ ଘରେ ପରିଚିତ ହେବାରେ ଚାହୁଁଛେଁ। ସଙ୍ଗୀତ୍କେ ନେଇକରି ମୋର୍ ବହୁତ ସ୍ୱପ୍ନ ଅଛେ। ଆଗକେ ମୁଇଁ ଚେଷ୍ଟା କରୁଛେଁ କି ଆଗକେ ମୁଇଁ ତାର୍ ମାନେ ବଡ଼୍ ଗୁଟେ କଳାକାରଟେ ହେବାର୍ ଲାଗି ଚାହୁଁଛେଁ। ହଁ, ଗାଏସନ୍, ବହୁତ ଷ୍ଟେଜ୍କେ ବି ଯିବାର୍କେ ପଡ଼୍ସି। ତ ଷ୍ଟେଜ୍କେ ବି ଯାଉଥିବେ, ତ ପରିବାର ଭିତରେ ହେନ୍ତା କିଛି କଲହ ଦେଖବାର୍କେ ମିଲ୍ସି କେଁ ଆମର୍ ଇ କଳାକାର ଦୁନିଆରେ? ନାଇଁ ଆଜ୍ଞା, ମୋର୍ ତ ଲାଇଫ୍ରେ ହେନ୍ତା କିଛି ନାଇଁ ଘଟି କି ମୋର୍ ମା ବାପାର୍ ଘର୍ ପରିବାର ସମସ୍ତଙ୍କର ସପୋର୍ଟ ଅଛି କି ଆମର୍ ପିଲାଟା ତାର୍ ମାନେ ଆଗକେ ଗତି କରୁ, ଆଗକେ ଲୋକ୍ ତାହାକେ ତାର୍ ମାନେ ଜାନୁନ୍। ତ ହେନ୍ତା କିଛି ତାର୍ ମାନେ ଆମର୍ ପରିବାର ଭିତରେ ହେନ୍ତା କୋହଲ କିଛି ନାଇଁନ ସଙ୍ଗୀତ୍କେ ନେଇକରି। ଯାହା ହଉ ବି ଆଜ୍ଞା, ଦେଖିପାରୁଛନ୍ କଳାକାର ଜଣେ କାଣା ତାକର୍ ମନ୍ ଭିତରେ କହିପାରସନ୍, କାଣା କହେବାର୍ ଲାଗି ତାକର୍ ଚାହୁଁଥିସନ୍। ତ ଯେତେ ବଡ଼୍ ବାଧା ବିଘ୍ନ ଆସ୍ଲେ ବିଲ ତାକର୍ ଜୀବନ୍କେ ସେମାନେ କଳାକାର ଉପରେ, କଲାର୍ ଉପରେ ଆଦରି ନେଇଛନ୍। ତ ଭାଇକୁ ଅନୁରୋଧ ଯେ ଆପଣ ଦର୍ଶକମାନଙ୍କୁ ଗୁଟେ କିଛି ଗୀତ୍ ଗାଇକରି ଶୁନେଇ ଦଉନ୍। ହଁ, ମୁଇଁ ଯେନ୍ ଗୀତ୍ଟା ଆଜ୍ ଗାଏବାର୍କେ ଚାହୁଁଛେଁ, ସେଟା ମୁଇଁ ଅଲରେଡ଼ି ତ ଗାଇଛେଁ। ଆଉ ଆଗ୍କେ ବି ମୋର୍ ବହୁତ୍ ବଡ଼୍ ସ୍ୱପ୍ନ ଅଛେ, ତାର୍ ମାନେ ସଙ୍ଗୀତ୍ ଲାଇନ୍ରେ। ଆଉ ଯେନ୍ ଗୀତ୍ ବି ମୁଇଁ ଗାଇଛେଁ, ତାର୍ ମାନେ ହେତ୍କି ବେଲେ ତ ପପୁଲାର୍ ନାଇଁ ହେଇ ମୁଇଁ, ବାକି ଗୁଟେ ରିଅଲ୍ ଷ୍ଟୋରିକେ ନେଇକି ଲେଖା ହେଇଥିଲା। ଆଉ ସେ ଗୀତ୍କେ ଆମର୍ ବରପାଲି ହଲ୍ଦିପାଲିର ବଲବନ୍ତ କୁମାର ଲେଖିଥିଲେ। ଆଉ ସେ ଗୀତ୍ର ତାର୍ ମାନେ ମୁଇଁ ଦୁଇ ପଦ୍ ଶୁନାମି ବୋଲି। ଦିଲ୍ ତତେ ଦେଇଛେଁ ରେ, ମନ୍ ଭି ଦେଉଛେଁ, ପ୍ୟାର୍ ତତେ କରୁଛେଁ ରେ, ଜାନ୍ ଭି ଦେଉଛେଁ। ଦିଲ୍ ତତେ ଦେଇଛେଁ ରେ, ମନ୍ ଭି ଦେଉଛେଁ, ପ୍ୟାର୍ ତତେ କରୁଛେଁ ରେ, ଜାନ୍ ଭି ଦେଉଛେଁ। ପାଗଲ୍ ମତେ କରିଦେଲୁ, ଦିୱାନା ତୁଇ ବନେଇ ଦେଲୁ, ଆୱାରା ତୁଇ ବନେଇ ଦେଲୁ, ପାଗଲ୍ ମତେ କରିଦେଲୁ। ତୋର୍ ବିନା କେନ୍ତା ବଚ୍ମି କହ ରେ ରାନୀ, ତୋର୍ ୟାଦ୍ ଆଉଛେ ମତେ ସୁନା ତଡ଼ପେଇ ମାରୁଛେ। ତୋର୍ ୟାଦ୍ ଆଉଛେ ମତେ ସୁନା ତଡ଼ପେଇ ମାରୁଛେ। ବହୁତ ସୁନ୍ଦର ଆଜ୍ଞା। ଆମର୍ ଇ ସମ୍ବଲପୁରୀ ଭାଷାର୍ ଯେନ୍ ଗାନାଟା ଅଛି, ଗୀତଟା ଅଛି, ସେଟା ବହୁତ ଆମକୁ ମଧୁର ଲାଗ୍ସି। ତ ଆଜ୍ଞାକୁ ଆମର୍ ଚ୍ୟାନେଲ୍ ତରଫରୁ ବହୁତ ବହୁତ ଧନ୍ୟବାଦ। କୋଶଲ ଟିଭିକେ ମୁଇଁ ସ୍ୱାଗତ ଜଣାଉଛେଁ। କାଁ ହେଲା କି ମୁଇଁ ଆଜ୍ ମୋର୍ ମନର୍ କଥା କହିପାରିଛେଁ, ଦୁଇ ପଦ୍ ମୁଇଁ ଆଜ୍ ମୋର୍ ଦିଲ୍ର କଥାକେ ମୁଇଁ ସେୟାର୍ କରିପାରିଛେଁ। ତ ମୁଇଁ କୋଶଲ ଟିଭିକେ କୃତଜ୍ଞତା।